ନମସ୍କାର, ଜୁହାର। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ମୋର୍ ପାକଶାଳା ଚ୍ୟାନେଲକେ। ଆସୁନ୍, ଆମେ ଆଜି ବନାମା ଗୁଟେ ସୁନ୍ଦର କୁଡ଼മുଡ଼ିଆ ଭଜାଟେ। ଇଥିର୍ ଲାଗି ମୁଇଁ ଗୁଟେ ପ୍ଲେଟ୍ ଥି ନେଇଯାଇଛେଁ କିଛି ବେସନ, ଗୁଟେ ଲଙ୍କା, ତିନ୍ ରୁ ଚାର୍ କଲା ଲେସୁନ୍, ଜିରା, ହଲ୍ଦି ଆରୁ ବୁତ୍ରେ କରି ରଖିଥିବା କିଛି ଅରୁଆ ଚଉଲ୍କେ। ଆରୁ ମୁଇଁ ପୁଟଲ୍, ଆଲୁ ଆର୍ ଭେଣିକେ ଭଲ୍ ଭାବେ ଧୁଇ କରି ସେ ସବୁକେ ସରୁ ସରୁ କରିକିନା କାଟିକିନା ଗୁଟେ ଗିନାଥି ନେଇଛେଁ। ଏବେ ଆମେ ଅରୁଆ ଚଉଲ୍, ଜିରା, ହଲ୍ଦି, ଲେସୁନ୍, ଲଙ୍କାକେ ନେଇକରି ଭଲ୍ ଭାବେ ବାଟି ଦେମା ଆର୍ ଇଟାର୍ ଗୁଟେ ସୁନ୍ଦର ପେଷ୍ଟ ଗୁଟେ ବନାମା। ଦେଖୁନ୍, ପୁରା ଏନ୍ତା କରି ମୁଇଁ ଇଟା ବାଟି ଦେଇଛେଁ ଆର୍ ଏନ୍ତା ପେଷ୍ଟ ପ୍ରସ୍ତୁତ ହେଇଗଲା। ଏଛେନ୍ ଇ ପେଷ୍ଟକେ ନେଇକରି ମୁଇଁ ତୁନ୍ ଶାଗ୍ ଉପରେ ପକେଇ କରି ସେନେ କିଛି ଭୃସଙ୍ଗ ପତ୍ର ଆର୍ ବେସନ କିଛି ଆର୍ ଜିରା ଟିକେ ଦେଇକରି ଇଟାକେ ଭଲ୍ ଭାବେ ମୁଇଁ ଗୁଳେଇ ଦେମି। ଭଲ୍ ଭାବେ ଗୁଳେଇ ସାରଲା ପରେ ଇଟାକେ ସାଇଡ୍ ଥି ରଖିଦେମା। ହେତ୍କେ ଆମେ କଡ଼େଇ ବସାମା ଆରୁ ସେନେ କିଛି ତେଲ୍ ଦେଇକରି ତେଲ୍ ଗରମ କର୍ମା। ତେଲ୍ ଗରମ ହେଇ ସାରଲା ଉତାରୁ ସେନେ ଆମେ ଯେନ୍ ଗୁଳେଇ କରି ରଖିଥିମା ଆମର୍ ପନିପରିବାକେ ସବୁକେ ପକେଇଦେମା। ପକେଇ ସାରଲା ପରେ ପାତିଆ ଗୁଟେ ଧରିକରି ଇଟାକେ ଆମେ ଇଆଡ଼ୁ ସିଆଡ଼ୁ ଦୁଇ ପଟୁ ଉଲ୍ଟେଇ ଦେମା। ଘାଣ୍ଟି ଦେଲା ପରେ ଇଟାର୍ ଉପରେ ଗୁଟେ ଢାଙ୍କନି ଦେଇକରି ଇଟାକେ ଆମେ ଢାଙ୍କି ଦେମା। 5ରୁ 7 ମିନିଟ୍ ତକ୍ ଢାଙ୍କଲା ପରେ ଇଟାକେ ଖୁଲମା, ଫେର୍ ଘାଏ ଇଟାକେ ଆମେ ଇଆଡ଼ୁ ସିଆଡ଼ୁ ଘାଣ୍ଟମା। ହେନ୍ତା କରି କରି ଦେଖମା, ଯେତେବେଲେ ଆମର୍ ଆଲୁଟା ସିଝିଗଲାନ, ସେତ୍କି ବେଲେ ପୁଟଲ୍ ଆରୁ ଭେଣ୍ଡି ସିଝି ଯାଇଥିବାନ। ତାପରେ ଇଟାକେ ଆମେ ଖୁଲା ଛାଡ଼ି କରି ଆରୁ ନାଇଁ ଢାକୁନ, ଖୁଲା ଛାଡ଼ି କରି ଇଟାକେ ଘାଣ୍ଟମା, ଯେତେବେଲେ ତକ୍ କି ଇଟା କୁଡ଼මුଡ଼ିଆ ନି ହେଇଛେ। କୁଡ଼මුଡ଼ିଆ ଭଜା ଟିକେ ଟିକେ କୁଡ଼මුଡ଼ିଆ ହେଲା ପରେ ଦେଖବେ, ତାର୍ କଲର୍ ଟିକେ ଟିକେ ଚେଞ୍ଜ ହେଇ ଆସ୍ବା। ସେତ୍କି ବେଲେ ଆମେ ଇଟାକେ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରି କରି ଇଟାକେ ଆମେ ପ୍ଲେଟ୍କେ କାଢ଼ି ଆନ୍ମା। ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ। ଇଟାକେ ଆମେ ଗରମ ଗରମ ପଖାଲ୍ ସାଙ୍ଗେ ନାହେଲେ ରୁଟି ସାଙ୍ଗେ ଖାଇ ପାରମା।